ସବକେ ମୋର୍ ଜୁହାର। ଚલો ଷ୍ଟାର୍ଟ କର୍ମା ଆଜିର୍ ବ୍ଲଗ୍। ତ ଇଟା ଦେଖ, ଆମର୍ ନୂଆ କାକା କାକିର ଆଇଛେ ଗିଫ୍ଟ, ଖୁଲମା। ତ କିଏ କାଁ କାଁଟା ଦେଇଛନ୍, ଚାଲ ଦେଖମା। କାକି ତ ପୁରା ତିନ୍ ବସ୍ତା ଗିଫ୍ଟ ଆନିଥିଲେ ଆଉ କହୁଥିଲେ କି ଆହୁରି ବଡ଼୍ ବଡ଼୍ ଗିଫ୍ଟ ମାନେ ନି ଆନି ବୋଲି କହୁଥିଲେ। ଆଉ ଏଟା ସବୁ ବାହାର୍ କରୁଥିଲେ ତାକର୍ ରୁମ୍ ନୁ, ସବୁ ଉପରେ ଚଢ଼େଇ ଦେଇଥିଲେ। ଆଉ ସଭେ ବିହାଘର୍ ନୁ ସଭେ ପଲାଲେ ଆଉ ସବୁ ଗିଫ୍ଟ ମାନକେ ଇଟା ବାହାର୍ କରିଛନ୍। ଆଉ ଆଜ୍ ଖୁଲମୁ ଆଉ ଭିଡିଓ ବନାବାର୍ ଲାଗି ଇଟା ମୁଇଁ ବି ପଲେଇ ଆଇଛେଁ। ମାନେ ଆମେ ସଭେ ଆଇଛୁଁ, ମୁଇଁ, ଦୀପା, ଦିବ୍ୟା ସଭେ ଅଛୁଁ ଇନେ। ଆଉ ଆମେ ବସିକରି କଥା ଲାଗୁଥିଲୁ ଆଉ ଇଟା କାକା ସବୁ ବାହାର୍ କରୁଥିଲେ। ଇଟା ବସ୍ତା ଥି ତାକର୍ ସେନୁ ଆନିଥିଲେ। ଆଉ ଇନେ ବି ବହୁତ ପଡ଼ିଥିଲା ଗିଫ୍ଟ। ଆଉ ଇନେ ଦେଖ, ଘଡ଼ି ଥିଲା ହେଥି ଭିତରେ, ବେଲେ ଟିକ୍ ଟିକ୍ କରୁଥିସି କିନି, ବେଲେ ସେ ପିୟୁଷ ଶୁନୁଛେ, ଇନେ କାଣା ଅଛେ, ଗୁଟେ ଟିକ୍ ଟିକ୍ କରୁଛେ କହୁଛେ। ଏଟା ସବୁ ଗିଫ୍ଟ ମାନେ ବାହାର୍ କରବେ ଏଖେନ୍ ବସ୍ତାନୁ ଆଉ ଖୁଲବେ। ତ ଆଇଛେ ନିନିକେ ଫିର୍ ହେ ଠାକଡ଼ି କରିଦେଲୁ ଆଉ ଥରେ। ତାର୍ ବାଲ୍ ପତଲା କରୁଛେ କିନି, ବେଲେ ଆଉ ଥରେ ଠାକଡ଼ି କରିଦଉଁ, ଦେଖୁଁ କେନ୍ତା ହେବା କହିଲୁ। ଆଉ ତାର୍ ମାନେ ଭଣାରୀ ଡାକି କରି ଆଉ ଥରେ ରୁକେଇଦେଲୁ। ତ ଇଟା ଗିଫ୍ଟ ଖୁଲବା ଷ୍ଟାର୍ଟ ହେଲା ଏଖେନ୍ ଦେଖ। ଇନେ ଦେଖ, ଇଟା ଆମର୍ ବଡ଼ କାକି ଆଁତ୍, ଆଉ ଇଟା କାକା ଆଁତ୍, ଆଉ ସେ ଏଥର ନୂଆ ବିହା ହେଇଛନ୍ କିନି, ହେଟା ସାନ୍ କାକା କାକି ଆଁତ୍, ଇଟା ଦୁଇ ଭାଇ ଆଁତ୍। ଇ ଗିଫ୍ଟ ଦେଖ କେତେ ବଢ଼ିଆ ଲାଗୁଛେ ଯେ। ଇଟା କାକି ମାଷ୍ଟରେନ୍ ଆଁତ୍ କିନି, ବେଲେ ତାକର୍ ଟିଉସନ୍ ଛୁଆମାନକର୍ ହାତ୍ ଛାପ୍ ଏ ବୋଲି କହୁଥିଲେ, ଆଉ ମଝିରଟା ତାକର୍ ହାତ୍ ଏ, ଆଉ ସବକର୍ ନାଁ ମାନେ ବି ଲେଖା ହେଇଥିଲା। ଭଲ୍ ଲାଗୁଥିଲା ଗିଫ୍ଟଟା। ପିୟୁଷ, ସାଇରାମ। ତ ଠିକ୍ ଅଛେ, ଚାଲ ଭିଡିଓକେ ଦେଖମା ଆଗକେ, ବାକି ମ୍ୟୁଜିକ୍ ଥି। ତ ବହୁତ ସାରା ଗିଫ୍ଟ ଅଛେ। ଗିଫ୍ଟ ମାନେ ଖୁଲି ଖୁଲି ହାତ୍ ଚେଇଗଲା, ବାକି ତାକର୍ ଗିଫ୍ଟ ନି ସରଲା। ଆଉ ଘର୍ ତ ଯେନେ ଲଗାବି କହିଲେ ବି ସବୁଥି ଗିଫ୍ଟ ଭରିଯିବା, ମାନେ ଫଟୋ ଫ୍ରେମ୍ ଇଟା ସେଟା ସବୁ ଭରିଯିବା, ବାକି ଗିଫ୍ଟ ନି ସରେ। ତ ଆମର୍ କାକି କିନି କାଣା, ହଁ, ଟିଚର୍ ଆଁତ୍, ଇଂଲିଶ ମିଡିୟମର ଟିଚର୍ ଆଁତ୍। ଆଉ କାଏଁ ସବଜେକ୍ଟ ପଢ଼ାସନ୍ ସେଟା ତ ମୁଇଁ ନି ଜାନି, ବାକି ପଢ଼ାସନ୍ ବି ଆଉ ଡାନ୍ସ ବି ଶିଖାସନ୍ ଆଉ ସେ ବି ନିଜେ ଡାନ୍ସ କରସନ୍। କେତେ ପ୍ରାଇଜ୍ ପାଇଛନ୍, ପୁରା ବହୁତ ସାରା ପ୍ରାଇଜ୍ ଅଛେ ତାକର୍। ଆଉ ଏଥର କହୁଥିଲେ କି ଇ ଯେନ୍ ଆମର୍ ଝାରସୁଗୁଡ଼ାନେ ଯେନ୍ ଦୁଲଦୁଲି ନି ହେସି କେଁ, ହେନିକେ ବି ତାକର୍ ଷ୍ଟୁଡେଣ୍ଟ ମାନକେ ଆନିଥିଲେ, ସେନେ ବି ପ୍ରାଇଜ୍ ପାଇଛନ୍। ଆଉ ଇ ଯେନ୍ ଫଟୋ ଅଛେ, ଇଟା ତାକର୍ ମ୍ୟାମ୍ ଗୁଟେ ଦେଇଥିଲେ, ମାନେ ତାକର୍ ନୁ ଉପରଟା। ତ କେତେ ବଢ଼ିଆ ଲାଗୁଛେ। ତାପରେ ଯେନ୍ ଯେନ୍ ଫାର୍ଷ୍ଟ ପ୍ରାଇଜ୍ ପାଇଛନ୍, ସେଥି ସବୁ ଫଟୋ ଥିଲା, ଆଉ ସେ ଦୁଲଦୁଲିନେ ବି ଯେନ୍ ପ୍ରାଇଜ୍ ପାଇଛନ୍, ସେନର୍ ବି ଫଟୋ ଲାଗିଥିଲା ସେଥି। ଭଲ୍ ଲାଗୁଥିଲା ତାକର୍ ସବୁ ଗିଫ୍ଟ। ଯେନ୍ ଗିଫ୍ଟଟା ଖୁଲୁଛନ୍, ଇଟା କାକାର ସାଙ୍ଗମାନେ ଦେଇଥିଲେ। ITI କରିଛନ୍ ତ ତାମାନେ, ତ ITIର ସାଙ୍ଗମାନେ ଦେଇଥିଲେ ଇଟା ତାକର୍। ତ ଇଥି ପୁରା କାକା ପୁରା ଖୁସ୍ ହେଇଗଲେ। କହୁଥିଲେ କି ମୋର୍ ମନପସନ୍ଦ ଗିଫ୍ଟ ଇନେ ମିଲିଗଲା ବୋଲି କହୁଥିଲେ। ସବୁ ଭଲ୍ ଲାଗଲା, ବାକି ଇଟା ତାଙ୍କେ ବେଶୀ ଭଲ୍ ଲାଗଲା। ଇଟା ଇନେ ଲଗାମା, ସେନେ ଲଗାମା ବୋଲି ସେ ପୁରା ଫିକ୍ସ କରି ପକେଇଥିଲେ ନ। ତ ମୋର୍ ଭିଡିଓଟା ଏତେ ଥିଲା। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ କେ ନି ଭୁଲବେ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।